Everyone, welcome to my YouTube channel Sambalpuri Trend Information. ଆଜିର ଭିଡିଓ ଆମେ ଦେଖମା, କାଲକେ ହଉଛେ ଆମର ଶ୍ରାବଣ ମାସର ପହଲା ସୋମବାର, ବୋଲେ ଆମର ଉମା ଧମା ଯେନ୍ ମନ୍ଦିର ଜାନିଥିବେ, ହୁମା ମନ୍ଦିର, ବକଲା ମନ୍ଦିର ଯେ ଆମେ କହୁଛୁଁ, ବୋଲେ ସେ ମନ୍ଦିରକେ ଯିବାର ଲାଗି ହେଲେ କେନ୍ କେନ୍ ଆଡ଼େ ଯାଇ ପାରବେ, ଚାଲୁନ୍ ଦେଖମା, ରୋଡ ମେପ୍ ମୁଇଁ ଦେଖଉଛେଁ। ପହଲା ହୁମା ମନ୍ଦିର ଜାନିଥିବେ, ଆମର ସମ୍ବଲପୁର ଜିଲ୍ଲାରେ ଅଛେ ହୁମା ମନ୍ଦିର। ଏକ୍ଜାମ ମାନକୁ ବେଲ ଆସି ବକଳ ମନ୍ଦିର କେଉଁ ଜିଲ୍ଲାରେ ଅବସ୍ଥିତ ବୋଲିକରି କ୍ୱେଶ୍ଚନ ଆସି, ହେଲା। ଦେଖିପାରୁଥିବେ, ଏଇଟା ଆମର ସମ୍ବଲପୁର ଜଙ୍କସନ, ଟ୍ରେନରେ ଆଇବେ ସମ୍ବଲପୁର ଜଙ୍କସନ ଉତରବେ, ସମ୍ବଲପୁର ଜଙ୍କସନରୁ ପଲେଇ ଆସବେ। ଏଇଟା ଆମର ଏଇ ରୋଡରେ ଇନ ଅଛେ ଆମର ଏଇଟା ଜେଲଖାନା ଛକ, ଜେଲଖାନା ଛକରୁ ଇନ ଅଛେ ଆମର ଧନୁପାଲି ଛକ, ଧନୁପାଲି ଛକରେ ସୋନପୁର ରୋଡରେ ଯିମା ବୋଲେ, ତେବେ ସମ୍ବଲପୁର ସୋନପୁର ରୋଡ, ଇଆଡ଼େ ଯେଟା ମହାନଦୀ, ସମ୍ବଲପୁର ସୋନପୁର ରୋଡରେ ଯିମା ବୋଲେ ଇନ ଅଛେ ଆମର ହୁମା ମନ୍ଦିର ଅଛେ, ଆଉ ଗୋଟେ ଅଛେ ଧମା ମନ୍ଦିର। ଦେଖିପାରୁଥିବେ, ଆଗକେ ଆମା ସୋନପୁର ରୋଡରେ ବୋଲେ ଛୁଆଚା ଗାଁ ମାନେ ଅଛେ, ଛୁଆଚା ଗାଁ ମାନେ ପଡଲେ ଇନ ଅଛେ, ଦେଖିପାରୁଥିବେ, ଇନ ଗୋଟେ ଗାଁଟେ ପଡଲା ଏଇଟା, ମା ଭେରାଇଟି ଷ୍ଟୋର, ଏଟା ରେବା ମେଡିକାଲ ଷ୍ଟୋର, କରଞ୍ଜା, କରଞ୍ଜୋଲା ରୋଡ। ଏଟା ଆମର ହୁମା ପୋଷ୍ଟ ଅଫିସ। ଦେଖ, ହୁମା ଆସଲା, ହୁମାରୁ ଇଆଡ଼କେ ଯେନ୍ ରାସ୍ତାରେ ଯାଇଛେ, ବୋଲେ ଆମର ସମ୍ବଲପୁର ଆଡୁ ଆସଲେ, ଇଆଡୁ ଆସଲେ କି ରାଇଟ ସାଇଡ ହେବା। ରାଇଟ ସାଇଡ ରାସ୍ତାରେ ଯାଇଛେ, ଏଇ ରାସ୍ତାରେ ଯିବେ ବୋଲେ ଦେଖିପାରୁଥିବେ, ଇନ ଅଛେ ଆମର, ଇଟା ଆମର ହୁମା ମନ୍ଦିର ଆସିଗଲା, ଦେଖିପାରୁଥିବେ। ଲିନିଂ ଟେମ୍ପଲ ଅଫ ହୁମା, ବକ୍ର ମନ୍ଦିର, ଦି ଲିନିଂ ଟେମ୍ପଲ ଅଫ ହୁମା, ଇଟା ସେ ଆମର ବକ୍ର ମନ୍ଦିର ଆସଲା, ସମ୍ବଲପୁର 40 କିଲୋମିଟର ହେବା। ତାପରେ ଆର୍ ଆଗକେ ଯିମା ବୋଲେ ଇ ରୋଡରେ ଅଛେ ଏଟା NH, ଆମର ସମ୍ବଲପୁର ସୋନପୁର ଯେନ୍ NH ଯିମା ବୋଲେ ଇନ ଆଉ ଗୁଟେ ମନ୍ଦିର ଅଛେ ଧମା। ଆଗକେ ଯିମା ବୋଲେ ଦେଖିପାରୁଥିବେ ଧମା ଆସଲା, ଧମାରେ ଅଛେ ଝାଡ଼େଶ୍ୱରୀ ଗୁଡ଼ି, ମା ଝାଡ଼େଶ୍ୱରୀ ଗୁଡ଼ି ଅଛେ। ଆଉ ଇନ ଅଛେ ଆମର ଇନ ଧମା ମନ୍ଦିର। ଦେଖିପାରୁଥିବେ ଧବଳେଶ୍ୱର ବାବା ଟେମ୍ପୁଲ, ହେଲା। ହୁମା ବି ଦର୍ଶନ କରବେ ଆର୍ ଧମା ବି ଦର୍ଶନ କରବେ। ଦେଖିପାରିଲେ, ଏଇଟା ହଉଛି ଆମର ମହାନଦୀ। ଯେନ୍ ମାନେ ଆସୁଛନ୍ ସମ୍ବଲପୁର ଆଡୁ, ଯେନ୍ ମାନେ ଆସୁଛନ୍ ସୋନପୁର ରୋଡରେ ଆସବେ। ସୋରକନୁ ସମ୍ବଲପୁର ସୋନପୁର ରୋଡରେ ଆସବେ ବୋଲେ ଇନ ହୁମା ଆସବା, ହୁମା ଛକ ପଡବା, ହୁମା ଛକରୁ ଏଇ ରାସ୍ତା ହେଇଛେ, ଇଆଡ଼କେ ଆସବେ, ରାଇଟ କାଟବେ। ଆମର ସମ୍ବଲପୁର ଆଡୁ ଆସଲେ ରାଇଟ କାଟବେ ବୋଲେ ଦି ଲିନିଂ ଅଫ ଟେମ୍ପୁଲ ହୁମା, ହୁମା ମନ୍ଦିରକେ ପଲେଇ ଆସବେ, ଆଉ ବକର ମନ୍ଦିର ପଲେଇ ଆସବେ। ଦେଖିପାରୁଥିବେ ଧୂଳି ଜୋରଟେ ଅଛେ, ଆଉ ଇନ ଅଛେ ଆମର ହୁମା ମନ୍ଦିର, ହେଲା। ଦେଖିପାରୁଥିବେ ଇନ ଇଟା ମହାନଦୀଟା। ତାପରେ ଯଦି ଆମର ସୋନପୁର ଆଡେ ଯଦି ଜନେ ଯଦି ଆସବା ବୋଲେ, ବିନକା ଆଡେ ଜନେ ଯଦି ଆସବା ବୋଲେ, କେନ୍ ଆଡୁ ଆସବା, ଚାଲୁନ୍ ଦେଖମା। ଇଟା ଆମର ହୁମା ଧୁମା ଗଲା, ଏଇ ରୋଡରେ ସିଧା ସିଧା ଯିମା ବୋଲେ ନାଇଁ, ଇନ ଆମର ଉଲୁଣ୍ଡା ପଡବା, ଦେଖିପାରୁଥିବେ। ଇନ ଆମର ଆଗକେ ଆମର ବୋଲେ ସିନ୍ଦୋଲ, ସିନ୍ଦୋଲରୁ ପଲେଇ ଆମ ଆଗକେ ବୋଲେ ଇନ ଉଲୁଣ୍ଡା ଅଛି, ଚରେ ପଏଣ୍ଟ, ଇଆଡ଼େ ବିନକା ରାସ୍ତାଟା। ଯେନ୍ ବେଷ୍ଟ ଦେଖିପାରୁଥିବେ, ଆମେ ଆସଲା ନି ସିଧା ରାସ୍ତାରେ, ରାସ୍ତାରେ ଆସଲା, ଇଣ୍ଡିଆନ ଅଏଲ ଅଛି, ଏଇଟା ଜଙ୍ଗଲ ରାସ୍ତା, ଇଆଡ଼େ ରାସ୍ତା ହେଇଛେ ଯେନ୍ତା ଏଇଟା। ଦେଖିପାରୁଥିବେ, ଏଇ ରାସ୍ତାରେ ଯିମା ବୋଲେ ଇନ ମହାନଦୀ ଯେନ୍ ବ୍ରିଜ ଦେଖାଯାଏ ଆସଲା, ଏଇଟା ହଉଛି ଆମର ବିନକା ମହାନଦୀ। ଏଇ ରାସ୍ତାରେ ଆସିବା ବୋଲେ ଇନ ଆମର ବିନକା ଆଡ଼କେ ଆସିପାରବେ। ବିନକା ଆଡ଼େ ଆସିଲେ ବୋଲେ ବିନକା, ଏଟା ଦେଖିପାରୁଥିବେ ବିନକା ଟାଉନ ଆସଲା, ବିନକା ହଉଛି ସୋନପୁର ଡିଷ୍ଟ୍ରିକ୍ଟ, ଆମର ହୁମା ଧୁମା ହଉଛି ସମ୍ବଲପୁର ଡିଷ୍ଟ୍ରିକ୍ଟ। ହେଲା, ଯଦି ଯେନ୍ ମାନେ ଯଦି ବିନକା ଆଡ଼େ ଯଦି ଯିବାର୍କେ ଚାହୁଁଛନ୍ ବୋଲେ ଆମର ହୁମା ଧୁମାକେ ବିନକାରେ ବ୍ରିଜ ଡେଗି ଦେବେ, ବ୍ରିଜ ଡେଗି ଦେବେ ବୋଲେ ସିଧା ଆମର ଇ NH କେ ପଲେଇ ଆସବେ, ଆମର ସମ୍ବଲପୁର ସୋନପୁର NH କେ ପଲେଇ ଆସବେ ବୋଲେ ଫେର୍ ଉପର ଆଡ଼େ ଯିବେ ବୋଲେ ହୁମାକେ ସମ୍ବଲପୁର ଆଡ଼କେ ଆସବେ ବୋଲେ ଫେର୍ ହୁମା ଧୁମାକେ ଯାଇ ପାରବେ। ହେଲା, ତାପରେ ସୋନପୁର ଆଡ଼କୁ ଦେଖମା, ଦେଖିପାରୁଥିବେ, ଏଇଟା ଆମର ଆସଲା ସୋନପୁର ଟାଉନ। ସୋନପୁରରେ ବେଲେ ଦୁଇଟା ମନ୍ଦିର ଅଛି, ଦେଖିପାରୁଥିବେ, ରାମେଶ୍ୱରମ ଶିବ ମନ୍ଦିର ଆଉ ସୁବର୍ଣ୍ଣ ଭୈରବ ଶିବ ମନ୍ଦିର। ଏବେ ଆମର ପରୀକ୍ଷା ମାନକୁ ଆସି ଜାନିଥିବେ, ଇନ ତେଲ ନଦୀ ଆରୁ ମହାନଦୀ ଯେନ୍ ଇନ ମିଶିଛେ ତେଲ ନଦୀ, ଇଟା ଆମର ରାମେଶ୍ୱରମ ମନ୍ଦିର। ହେଲା, ଆମେ ଯଦି ସୋନପୁର ଯିମା ବୋଲେ, ଇନ ସୋନପୁର ଯେନ୍ ମହାନଦୀ ହିକୁଡ଼ି ବ୍ରିଜ ଡେଗି ଦେମା ବୋଲେ, ଆଗକେ ଆସିମା, ଇଆଡ଼କେ ଆସଲା ବୋଲେ, ଇନ ଆମର NH କେ ପଲେଇ ଆସମା ଆମର ବଲାଙ୍ଗୀର ସୋନପୁର ରେଢ଼ାଖୋଲ ରୋଡ ଲେଖା ହେଇଛି, ଦେଖିପାରୁଥିବେ। ଇ ରୋଡ ଯିମା, ଏଇଟା ଆମର ବେମପୁର ଆଡ଼କେ ଯିମା ଇ ରୋଡ ଦି। ଆମେ ସମ୍ବଲପୁର ଆଡ଼କେ ଯିମା, ସମ୍ବଲପୁର ରୋଡ ଯିମା ବୋଲେ ଇନ ଆମର ଅଛେ, ଦେଖିପାରୁଥିବେ, ଇନ ଉଲୁଣ୍ଡା ପଡ଼ବା, ଉଲୁଣ୍ଡାରୁ ଫେର୍ ଆଗକେ ଯିମା ବୋଲେ ଇନ ପଡ଼ବା ଆମର ହୁମାଧୁମା, ହୁମାଧୁମା ପଡ଼ଲା, ହେଲା। ଉଲୁଣ୍ଡା ନ ଫେର୍ ଆମର ଇନ ଅଛେ, କେନ୍ କେନ୍ ମନ୍ଦିର ଅଛେ କହୁଛେଁ, ମେଟାକାନୀ ଗୁଟେ ମନ୍ଦିର ଅଛେ, ଦେଖିପାରୁଥିବେ ମେଟାକାନୀ, ଆଉ ଗୁଟେ ଅଛେ ଆମର ପାତାଳୀ ଶ୍ରୀକ୍ଷେତ୍ର ବି ଅଛେ ଇନ, ଉଲୁଣ୍ଡାରୁ ଯାଇପାରବେ। ଏଟା ଉଲୁଣ୍ଡା, ଉଲୁଣ୍ଡାର ପାତାଳୀ ଶ୍ରୀକ୍ଷେତ୍ର ଭିଡିଓ ଅଛେ, କେନ୍ତା ଯିବେ ଯେ, କେନ୍ ଆଡୁ ଯିବେ ଯେ, ତାର ଭିଡିଓ ଅଛେ। ଦେଖିପାରିଲେ, ବିନକା ଆଡୁ ବି ଆସବେ, ବୋଲେ ଏଇ ରୋଡରେ ଯାଇପାରବେ। ତାପରେ ଆମର ଡୁଙ୍ଗରିପାଲି ଆଡୁ ଯଦି ଜନେ ଆସବାର୍ କେ ଚାହୁଁଛେ, ଆମର ହୁମା କେ, ଦେଖ, ବରପାଲି ଡୁଙ୍ଗରିପାଲି, ଏଇଟା ହଉଛି ଆମର ବରଗଡ଼ ବଲାଙ୍ଗୀର NH ରେ ଅଛି। ହେଲା, ଆମର ଡୁଙ୍ଗରିପାଲି, ଡୁଙ୍ଗରିପାଲି, ଆର୍ ଏଇଟା ହଉଛି ବରପାଲି, ଏଇଟା ହଉଛି ଆମର ବରଗଡ଼ ବଲାଙ୍ଗୀର NH ରେ ଅଛି। ତ ଯେନ୍ ମାନେ ଚାହୁଁଛନ୍ ବୋଲେ ଆମର ବରପାଲି ଡୁଙ୍ଗରିପାଲି ନୁ ସିଧା ଆମର ରାମପୁର ବାଟେ କରି ବିନକା ଆସବେ। ବିନକା ନୁ ବ୍ରିଜ ଡେଗି ଦେବେ ବୋଲେ ନାଇଁ, ଏଇ ବ୍ରିଜ ଅଛେ, ମହାନଦୀ ବ୍ରିଜ ଡେଗି ଦେବେ ବୋଲେ ସମ୍ବଲପୁର ରୋଡ କେ ବାହାରବେ। ସମ୍ବଲପୁର ରୋଡ ନୁ ମିଲ ଆମର ସମ୍ବଲପୁର ରୋଡ ରେ ଯାଇକରି ଉମାଧୁମା କେ ଯାଇପାରବେ। ଆଉ ଯେନ୍ ମାନେ ଯଦି ସମ୍ବଲପୁର ସମଲେଇ ମନ୍ଦିର ଆଡୁ ସାଡୁ ବି କେନ୍ଦ୍ରୁଛନ୍ ବୋଲେ ସମ୍ବଲପୁର, ବରଗଡ଼ ଆର୍ ବରପାଲି ଆଡୁ ଯାଇକରି ବରଗଡ଼, ବରଗଡ଼ ନୁ ଫେର୍ ଅତାବିରା ଦେଇକରି ଇଆଡୁ କେନ୍ଦ୍ରି ବୁଲି କରି ସମ୍ବଲପୁର ଆଡୁ ସମଲେଇ ମନ୍ଦିର, ହୀରାକୁଦ ଡ୍ୟାମ ଆଡୁ ବୁଲି ବୁଲା କରି ଫେର୍ ଯିବେ ବେଲ, ଇଆଡୁ ବେଲ ଫେର୍ ଯିବେ ହୁମା ମନ୍ଦିର କେ। ଏତ୍କି କିନ୍ଦ୍ରା ପଡବା ହେଲା। ତାପରେ ଆଉ ଗୁଟେ ଯେନ୍ ମନ୍ଦିର ଅଛି, ଆମର ବିନକାରେ ଗୁଟେ ମନ୍ଦିର ଅଛି, ବିନକା ପାଖେ ଚର୍ଦା ଗୁଟେ ମନ୍ଦିର ଅଛି। ଚର୍ଦା ବେଲ ପୁରା ଫେମସ ଅଛେ। ଆମର ବୋଲବମ୍ ଟାଇମ ରେ ବହୁତ ଭିଡ ଭାଡ ହେସନ୍। ଯେମିତି ଚର୍ଦା, ତାପରେ ଅଛେ ଆଉ ଗୁଟେ ଇନ ମନ୍ଦିରଟେ, ଚର୍ଦା ପାଖେ ଇନ ଆମର ଯେନ୍ ଗୁଟେ ଅଛେ, ଇନ ପାବକ୍ଷ ଘାଟ ଅଛେ। ବିନକା ଅଛେ ନି, ବିନକା ଇ ସିଧା ସିଧା ରୋଡ ରେ ପଲେଇ ଆସବେ ବୋଲେ ଇ ମହାରାଜ ଖଣି ଅଛେ ଇନ, ରହିଲା ବିନା ଦେଖିପାରୁଥିବେ, ପାବକ୍ଷ ଜଗନ୍ନାଥ ଟେମ୍ପଲ ଅଛେ ଇନ, ପାବକ୍ଷ ଘାଟ। ପାବକ୍ଷ ଘାଟ ବେଲ କେନ୍ ଜିଲ୍ଲାରେ ଅଛେ ବୋଲିକରି ପରୀକ୍ଷା ମାନକୁ ଆସି। ପାବକ୍ଷ ଘାଟ ଅଛେ ଆମର ସୋନପୁର ଜିଲ୍ଲାରେ ଯାଉଛେ। ହେଲା, ଏଟା ମହାନଦ ଖଣି ଅଛେ, ବିନକା ପାଖେ ଅଛେ ପାବକ୍ଷ ଘାଟ। ପାବକ୍ଷ ଘାଟ ନୁ ଇଆଡ଼କେ ଆଇବେ ଚର୍ଦା ଅଛି, ଦେଖ ଚର୍ଦା, ଚର୍ଦା କପିଲେଶ୍ୱର ବାବା ଟେମ୍ପଲ ଅଛେ ଚର୍ଦା। ଆର୍ ସୋନପୁର ଆଡ଼େ ଯିମା ସୋନପୁରରେ ଇନ ଦୁଇଟା ମନ୍ଦିର ଅଛେ, ଦେଖ ରାମେଶ୍ୱର ମନ୍ଦିର ଆର୍ ସୁବର୍ଣ୍ଣ ମେରୁ ମନ୍ଦିର। ଆର୍ ଆଉ ଗୁଟେ ମନ୍ଦିର ଦେଖବାର୍ ମୁଇଁ ଚାହୁଁଛେ, ସୋନପୁରରୁ ଆମର ବଲାଙ୍ଗୀର NH ରେ ଆସବେ ବୋଲେ ନାଇଁ, ବଲାଙ୍ଗୀର ଆଡ଼କେ ଆସବେ ବୋଲେ ଇନ ଗୁଟେ ଅଛେ ମନ୍ଦିରଟେ। ଇଟା ଆମର ଆସଲା, ଇଟା ଆମର ହଡ୍ଡଖୋଲ, ଦେଖ ସାହାତ ପିଟା ଲେଖା ହେଇଥିବା, ସାହାତ ପିଟା ଯେନ୍ ଅଛେ, ସାହାତ ପିଟା ନ ଇନ ଅଛେ ବୈଦ୍ୟନାଥ ଦେବ। ଇ ରାସ୍ତାରେ ଯିବେ ବୋଲେ ଇନ ଗୁଟେ ଅଛେ ବୈଦ୍ୟନାଥ ଶିବ ମନ୍ଦିର। ଇଟା ଆମର ବହୁତ ପୁରୁଣା କାଳର ମନ୍ଦିରଟେ ଇଟା। ବୈଦ୍ୟନାଥ ଶିବ ମନ୍ଦିର, ତେଲନାଥ ଖଣି ଅଛେ ଇଟା। ତେଲନାଥ ଖଣି ଅଛେ ସୁବର୍ଣ୍ଣ ମେରୁ ମନ୍ଦିର, ରାମେଶ୍ୱର ମନ୍ଦିର, ତେଲ ନଦୀ ଯେନ ମିଶିଛି, ରାମେଶ୍ୱରମ ସେଟା କୁହାଯାଏସି। ରାମେଶ୍ୱର ମନ୍ଦିର ଯେନ ଅଛେ, ତେଲ ନଦୀ ଆର୍ ମହାନଦୀ ସେନ ମିଶିଛି। ଆର୍ ବୈଦ୍ୟନାଥ ଶିବ ମନ୍ଦିର ଏ ତେଲ ନଦୀ ଖଣି, ତେଲ ନଦୀ ନ ଇଆଡ଼କେ ଯିବେ ମନମୁଣ୍ଡା ଦେରେ କଣ୍ଟାମାଳ ଆଡ଼କେ ଯାଇପାରବେ, ଇ ରାସ୍ତାରେ ଇଟା ଆମର ହେଲା। ତାପରେ ସାହାଜପିଟା ଦେଖିବୁ, ସାହାଜପିଟା। ତାପରେ ଆମର ସୋନପୁର ଯେନ୍ କହିନି, ସୋନପୁର ତ ଇଆଡ଼ୁ ଯିବେ, ଆମର ସମ୍ବଲପୁର ଆଡ଼କେ ଯିବେ। ତାପରେ ଆର୍ କେନ୍ କେନ୍ ମନ୍ଦିର ଅଛେ ପାଖେ ବୋଲେ ସୋନପୁର ଜିଲ୍ଲାରେ, ଆମର ସୋନପୁର ଜିଲ୍ଲାରେ ଆଉ ଗୁଟେ ଲିମାନି ମନ୍ଦିର ଅଛି, ସେଟା ଡୁଙ୍ଗରିପାଲି ବ୍ଲକରେ ଯାଉଛେ, ହେଲା। ତାପରେ ଇନ ଆଉ ଗୁଟେ ଯେନ୍ ମନ୍ଦିର ଅଛେ ରାମପୁର ପାଖେ, ଇନ ଗୁଟେ ମନ୍ଦିରଟେ ଅଛେ ରାମପୁର ପାଖେ, ଖଏରମାଲ, ଦେଖିପାରୁଥିବେ ହରିଶଙ୍କର ବାବା ଖଏରମାଲ। ଆର୍ ଯେନ୍ ମାନେ ଆସୁଛନ୍ ରାମପୁର ଡେଗବେ ବୋଲେ ଇନ ଖଏରମାଲ ଗୁଟେ ମନ୍ଦିରଟେ ଅଛେ, ଦେଖିପାରୁଥିବେ ଖଏରମାଲ। ଆର୍ ବୋଲବମ୍ ଯେନ୍ ମାନେ ଆସୁଛନ୍ ଆମର ବିନକା ଆଡ଼କି ଖଏରମାଲ ଦର୍ଶନ କରବେ ମନ୍ଦିର, ଖଏରମାଲ ନୁ ଆମର ପାପକ୍ଷ ଘାଟ, ପାପକ୍ଷ ଘାଟ ନୁ ଚର୍ଦା, ଚର୍ଦା ନୁ କପାସିରା ଆଡ଼େ ଡୁଙ୍ଗରିପାଲି ଆଡ଼କେ ଯାଇ ପାରବେ। ହେଲା, ଏନ୍ତା କରି ଅଛେ। ତାପରେ ଆମେ ଦେଖମା ଗୁଟେ ମନ୍ଦିର, ଆମେ ଦେଖମା ସିଧା ଧମା ମନ୍ଦିର ଆର୍ ଉମା ଧମା। ରୋଡ ମେପ ଦେଖି ପାରଲେ କେନ୍ କେନ୍ ଆଡ଼ୁ ଆସି ପାରବେ ଯେ, ହେଲା। ସମ୍ବଲପୁର ଆଡ଼ୁ ଆସବେ ବେଲେ ସୋନପୁର ରୋଡ ଆସବେ, ଆର୍ ଆମର ସୋନପୁର ଆଡ଼ୁ ଆସବେ ବେଲେ ସୋନପୁରରୁ ସମ୍ବଲପୁର ରୋଡ ଯିବେ। ବିନକା ଆଡ଼ୁ ଆସବେ ବେଲେ ବିନକାରୁ ଆମର ବ୍ରିଜ ଡେଗି ଦେବେ, ସମ୍ବଲପୁର ରୋଡ ଆସବେ, ସମ୍ବଲପୁର ରୋଡ ନୁ ସମ୍ବଲପୁର ରୋଡ ଯିବେ ବୋଲେ ଉମା ଧମା ନ ମନ୍ଦିର ପଡ଼ବା, ମହାନଦ ଖଣି ଅଛି, ହେଲା। ଆର୍ କାଁ ଥିଲେ ଫେମସ ବକ୍ର ମନ୍ଦିର। ବକ୍ର ମନ୍ଦିର ବୋଲେ ଆମର ମନ୍ଦିରଟା ଟିକେ ବାଁକ୍ ଅଛି। ସବୁ ମନ୍ଦିର ପୁରା ଛାଟ୍ ଥିସି, କିନ୍ତୁ ଆମର ଇ ମନ୍ଦିରଟା ବାଁକ୍ ଅଛି, ହେଲା। ଇ ମନ୍ଦିର ଯେନ୍ ଅଛେ, ଲିନିଂ ଟେମ୍ପଲ ହୁମା, ମନ୍ଦିର ଟିକେ ବାଁକ୍ ଅଛି। କେତେ ଡିଗ୍ରୀ ବାଁକ୍ ଅଛେ କମେଣ୍ଟ କରବେ, କମେଣ୍ଟ ବକ୍ସରେ କେତେ ଡିଗ୍ରୀ ବାଁକ୍ ଅଛେ କମେଣ୍ଟ କରବେ, ହେଲା। ତାପରେ ଇନ ଯେନ୍ ଆଉ ଗୁଟେ ମନ୍ଦିର ଅଛି, ମୁଇଁ ଦେଖାବେ ଚାହୁଁଛେ, ମାନେଶ୍ୱର। ଇନ ଯେନ୍ ମାନେଶ୍ୱର ଗୁଟେ ଅଛେ, ଦେଖିପାରୁଥିବେ ଇନ ମାନେଶ୍ୱର, ଦେଖିପାରୁଥିବେ ଆମର ମାନେଶ୍ୱର ଅଛି। ଇଟା ଆମର ଅଷ୍ଟ ଶମ୍ଭୁ ଭିତରେ ମାନେଶ୍ୱର ବି ଯାଉଛେ। ସେ ଅଷ୍ଟ ଶମ୍ଭୁ ଗୁଟା କେନ୍ କେନ୍ ଗାଁ ଗାଁ ସେଟା ଏକ୍ସଟ୍ରା ଗୁଟେ ଭିଡିଓ ଆସବା। ସେଟା ଆମର ଇନ କହେଲେ ନାଇଁ ବୁଝି ପାରନ୍ ସେଟା। ହେଲା, ଏନ୍ତା କିଛି ହୁମା ମନ୍ଦିର କେ ଆସବାର୍ ଲାଗି ଚାହୁଁଛେ ବୋଲେ ଇ ଲୋକେସନ ଅଛି। ସମ୍ବଲପୁର ସୋନପୁର ରାସ୍ତାରେ ହୁମା ମନ୍ଦିର ମହାନଦ ଖଣି ଅଛେ। ହେଲା, ଦେଖିପାରିଲେ ଲୋକେସନଟା କେନ୍ତା ଆସବେ, କେନ୍ତା କାଣା ଯେ। ଆର୍ ବଲାଙ୍ଗୀର ଆଡୁ ଧନ୍ୟ ଆସବାର୍ କେ ଚାହୁଁଛନ୍, ବରଗଡ଼ ଆଡୁ ଯଦି, ବରଗଡ଼ ଆଡୁ ଜାଣିପାରିଲେ ବରଗଡ଼ ନୁ ସମ୍ବଲପୁର, ସମ୍ବଲପୁର ନୁ ପଲେଇ ଆସବେ ଆମର୍ ଧମାକି। ବଲାଙ୍ଗୀର ଆଡୁ ଆସୁଛନ୍ ବୋଲେ ବଲାଙ୍ଗୀର ନୁ ସିଧା ପଲେଇ ଆସବେ, ବଲାଙ୍ଗୀରରୁ ସମ୍ବଲପୁର ଆଡୁ ଆସିପାରବେ, ଆର୍ ବଲାଙ୍ଗୀରରୁ ସୋନପୁର, ବଲାଙ୍ଗୀରରୁ ସୋନପୁର, ସୋନପୁର ନୁ ମହାନଦୀ ବ୍ରିଜ ଡେଗଲେ ବୋଲେ ସିଧା ଆମର୍ ସମ୍ବଲପୁର ଗୋଟେ ଯିବେ ବୋଲେ ଯାଇପାରବେ। ତ ଏନ୍ତା କିଛି ଆମର ଆଜିର ଭିଡିଓ ଥିଲା ଧମା ମନ୍ଦିର କେ ଯିବାର ଲାଗି ରାସ୍ତା ହେଲା, ରୋଡ ମ୍ୟାପ ବତାଲି ମୁଇଁ। ଯଦି ଆର୍ କିଛି କାଣା ଯଦି ଭୁଲ ଭାଲ ଅଛେ ବୋଲେ ମାଫ କରବେ, ହେଲା। ତ ଆଜିର ଭିଡିଓ ଯଦି ଭଲ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.